ଜୟ ଜଗନ୍ନାଥ, ଜୟ ମା ବସ୍ତରେନ୍। ମୁଇଁ ତମକୁ ସ୍ୱାଗତ କରୁଛେଁ ମୋର୍ ଆକାଶ କୁକିଂ ଚ୍ୟାନେଲ୍‌କେ। ଭଗବାନ କୃପାରୁ ସମସ୍ତେ ଭଲରେ ଥିବେ, ଆମେ ସମସ୍ତେ ଭଲରେ ଅଛୁଁ। ଦେଖନ୍, ଆଜି ମୁଇଁ କାଣା କରୁଛେଁ ଯେ। ସକାଲୁ ସକାଲୁ ଉଠଲା ବେଲକେ ଆମର୍ ରନ୍ଧା ଘରର୍ ବଲ୍ବ ତାର୍ ସଙ୍ଗେ ବିଗ୍ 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 କରୁଥିସି, ସେଟା କାଏଁ ଯେ ହେଟା ଖରାପ୍ ଅଛେ କାଏଁ ଯେ, ହେଥିର୍ଲାଗି ହେନ୍ତା ଦିଶୁଛେ ବିଜଲି ବନ୍ଦ କଲା ଭଲିଆ। ଦେଖନ୍, ସକାଲୁ ସକାଲୁ ତ ହରବର କାମ୍ ଯେ ନି କହନା। ଏଟା ଉଠିକରି ଏଟା ଭିଡିଓ କରସି ବେଲେ ବି ହେଇ ନି ପାରେ ଭିଡିଓ। କାଏଁ କରବେ, ସକାଲର କାମ୍ ତ ଆମମାନଙ୍କର ଲାଗି ତ ବ୍ୟସ୍ତ ନ ହେନି। ଦେଖନ୍, ସକାଲ ଝାଡୁ ମରା ଚାଲିଛେ। ଆପଣମାନେ ଯଦି ମୋର୍ ଭିଡିଓ ଭଲ୍ ଲାଗୁଛେ ବେଲେ ଲାଇକ୍ କରବେ, ସେୟାର କରବେ, ଫ୍ୟାମିଲି ଫ୍ରେଣ୍ଡ ସେୟାର କରିଦେବେ ଟିକେ। ଆର୍ ଦେଖନ୍, ଆରୁ କମେଣ୍ଟରେ କିହେ ବି କିଛି ନି ବତାବାର୍ ମତେ। କମେଣ୍ଟରେ ମତେ କହେବେ ବେଲେ ସିନା ମୁଇଁ ସାଙ୍ଗରେ ଭିଡିଓ କରିପାରମି, ଭଲ୍ ଲାଗୁଛେ କି ନାଇଁ, କେନ୍ ଆକାରେ ଭିଡିଓ ଡାଲମି କାଣା ବୋଲିକରି ମତେ କମେଣ୍ଟ ଜରୁର କରବେ। ଆର୍ ଦେଖନ୍, ଏଟା ସକାଲୁ ସକାଲୁ, ଏଟା ଶନିବାର ଦିନର ଭିଡିଓ ଏ। ଆଜ୍ ରବିବାର, ସୋମବାର ହେଇଗଲା, ମୁଇଁ ଭଏସ୍ ଓଭର ଦଉଛେଁ, 2-3 ଦିନ ହେଇଗଲା କେ। ଦେଖନ୍, ସକାଲୁ ସକାଲୁ ଚକେଲ୍ ବନାବାର୍ ଥିଲା, ବିରି ଆରୁ ଅରୁଆ ଚାଉଲ୍ ବୁତୁରେଇଥିନି ମୁଇଁ, ଯେହେତୁ ସକାଲୁ ସ୍କୁଲ ଯିବାର ଥିଲା ଯେହେତୁ। 3 ଦିନ ହେଲା ଏଟା ମୁଇଁ ଭିଡିଓ ଡାଲୁଛେଁ। ଦେଖନ୍, ମୁଇଁ କେନ୍ତା ଚକେଲ୍ ବନଉଛେଁ, ଇହାଦେ କାମ୍ କରୁଥିନି ଆର୍ ଭିଡିଓ ଦଉଛେଁ ଯେ ବି ପୁରା ଗରମ ଲାଗି ଧଁସ ଧଁସ ହଉଛେଁ ମୁଇଁ। ଦେଖନ୍, ମୋର୍ ଚକୁଲି ପିଠା କେନ୍ତା ହେବା ଯେ। ସକାଲର୍ କାମ୍ ଆର୍ ନି କହନ, ଯେତେ କାମ୍ ହେସି ଯେ। ଦେଖ, ଏଟା ମତେ ମାହି ଏକା ଭିଡିଓ କରି ଦଉଥିଲା, ଆର୍ ଫେର୍ ଲାଇଟ୍ ବିଗ୍ ବିଗ୍ କରୁଛେ, ଭିଡିଓ ନି କରିବେ, ଏଟା ଭଲ୍ ନି ଦିଶେ ବନି ଯେ ବି ସେ ଭିଡିଓ ହେଟା କରୁଥିଲା। ଆର୍ ତାପରେ ଦେଖନ୍, ଆମର୍ ମାହି କେନ୍ତା ଆମର୍ ଠେକୁଆ ଛୁଆକେ ଧରିକରି ଖେଲୁଛେ ଯେ। ଦେଖନ୍, ଆମର୍ ଠେକୁଆ ଛୁଆମାନେ କେତେଟି ଆସିଛନ୍ ଯେ। ତିନ୍ ପଟେ ଭିତରୁ ମରିଗଲେ ନା। ଦୁଇ ପଟ ମାଇ ଠେକୁଆ ଛୁଆ ଅଛନ୍ ଯେ। ତାପରେ ଦେଖନ୍, କାମ୍ କର୍ମା। ଚାଲନ୍, ଆଗକେ ଆଗକେ ଦେଖନ୍, ମୁଇଁ କାଣା କାଣା କରୁଛେଁ ଯେ। ଦେଖନ୍, ସକାଲୁ ମାହି ଏକା ଏଟା ଭିଡିଓ କରିଦେସି ମତେ, ଭିଡିଓ ଟିକେ କରିଦେସି, କରିଦେ, ନାଇଁ କର୍ ଭିଡିଓ ବୋଇଲେ ବି କରିଦଉଥିସି ସେ। ଫେର୍ ଭିଡିଓ ସିଆଡ଼ୁ ଟିକେ ଆନ୍ଲା, ଇଆଡ଼େ ମୁଇଁ ଚଟନି ବନେଇ ଦଉଥିନି। ଦେଖନ୍, ମୁଇଁ କେନ୍ତା ଚଟନି ବନଉଛେଁ ଯେ। ଚପର୍ ମେସିନ୍ଟେ ମୁଇଁ ଆମାଜନ୍‌ରୁ ଅର୍ଡ଼ର୍ କରିଥିନି। ଚଟନି ଯେତେବେଲେ ଇଚ୍ଛା ଲାଗ୍ବା, ଟମାଟୋ ଚଟନି ଖାଇବାର୍ ଥିଲେ, ଏଇନା ଆପଣ ଦୁଇଥର ଘୁରୁ ଘୁରୁ କରିଦେବେ ସମସ୍ତେ ବୋଲେ ହେଇଯାଏସି ଜଲ୍ଦି। ଇଆଡ଼େ ଚକେଲ୍ କରୁଛେଁ, ଇଆଡ଼େ ଚଟନି ବନଉଛେଁ, ଇଆଡ଼େ ଲେଟ୍ ଫେର୍ ହେଇଥିଲା। ଦେଖନ୍, ମୋର୍ ଚକେଲ୍ ଫେର୍ ଫାଲ୍ ହେଇଗଲା ଉଲ୍ଟାଲା ବେଲକେ। ପହେଲା ପହେଲା ଚକେଲ୍ କରବ ବୋଲେ ହେନ୍ତା ହେଇଯାଏସି ମୋର୍ ତାବାନ କେନ୍ତା ଯେ ବୁଆ। ଚକେଲ୍ ଉଲ୍ଟିନି, ପୁରା ଫାଲ୍ ଫାଲ୍ ହେଇଗଲା। ଦେଖନ୍, ମୋର୍ ମାହି ଭିଡିଓ ଭଲ୍ କରସି ଯେ, ହେଲେ ଟିକେ ମୋବାଇଲ୍‌କେ ଛୁଆ ଲୋକ୍ ତ ହଲେଇ ହୁଲା ଦଉଥିସି। ଦେଖନ୍, ମୁଇଁ ଟମାଟୋ କାଟିଦେଲି। ଟମାଟୋ, ଲେସୁନ୍, କଞ୍ଚା ମିର୍ଚା, ନୁନ୍‌କେ ଦେଇଦେମି ଆର୍ ଦୁଇ ପାର୍ କରିଦେଲେ ହେଇଯାଏସି। ତାପରେ ଆଗକେ ଦେଖନ୍, ମୁଇଁ କାଣା ଭିଡିଓରେ କରୁଛେଁ, କାଣା ଆପଣମାନେ ମତେ କମେଣ୍ଟରେ ବତାଲେ ମୁଇଁ ଜାଣିପାରତି। ଆପଣ ତ କମେଣ୍ଟରେ କିଛି ବି ନାଇଁ ବତାବାର୍, କିଏ ବି କିଛି ନାଇଁ କହେବାର୍। ଦେଖନ୍, ସେକେଣ୍ଡ ଥର ଚକେଲି ବି କେନ୍ତା ହେବା ଯେ। ଦେଖନ୍, ଇଟା ଭଏସ୍ ଓଭର ଦେଲା ବେଲେ ଆମର୍ ମାହି ମୁଇଁ ବି କହେମି ବୋଲୁଛେ, ଆର୍ ପାସ୍କେ ପାସ୍କେ ଆସୁଛେ ଏଟା। ମୁଇଁ କହେମି ଗୋ, ତୁଇ କାଣା କହୁଛୁ ଯେ ବୋଲୁଛେ। କେତେ ହରବର ହରବରେ କରୁଛେଁ ମୁଇଁ, ଫେର୍ ଅଧା ଖନି ଆର୍ ଆମର୍ ଆସୁ ବି ଟିକେ ଟିକେ କରି ଲାଗଲା ବୋଲିକରି ଦୁଇ ଜଣ ଯାକ କରି ଲାଗସନ୍ ମତେ ଛୁଆମାନେ। ଦେଖନ୍, ଘାଏକେ ଏଇନା କରିଦେବା ବୋଲେ ଘାଏକେ ଚଟନି ହେଇଯାଏସି। ଦେଖନ୍, କେତେ ବଢ଼ିଆରେ ଚଟନି ହେଇଯାଏସି ଆର୍ ଭଲ୍ ବି ଲାଗ୍ସି। ଦେଖନ୍, ପୁରା ଦିଘଲି ଯାଇଛେ ଟମାଟୋ। ଇହାଦେ ଫେର୍ ଖାଇ ସ୍କୁଲ ଯିବେ, ମର୍ଣ୍ଣିଂ କ୍ଲାସ୍ ସକାଲୁ ଯେ ଶନିବାର ତ ଖାଇବାର୍ ଲାଗି ଦେଇଦେମି, ଆର୍ ସେମାନେ ଖାଇକରି ଗଲା ପରେ ହିଁ ଉସ୍ତା। ଇଟା ଆମର୍ ମାହି ନେଇ ଦଉଛେ, ମୁଇଁ ନେଇ ଦେମି ବଏଲା ଆରୁ। ଦେଖ କେନ୍ତା ଦିଅ, ମୁଇଁ ବବାକେ ନେଇ ଦେମି ବୋଲଛେ, ଆର୍ ଦୁଡ଼ି ଦୁଡ଼ି ଖାଇବାର୍ ଲାଗି, ବବା ଖାଇ ସାରିଲେ ଜଲ୍ଦି ମୁଇଁ ଖାଇମି ବୋଲିକରି। ଭଏସ୍ ଓଭର ଦେଲା ବେଲେ ଡାକୁଛନ୍ ମତେ, ପାଣି ଦଉଛନ୍ ଯେ। ଛତୁ କିଏ ଗୋଟେ ଆଣି ଭଏସ୍ ଓଭର ଦଉଛେ ବେଲେ ଆମର୍ ଆସୁ ଡାକୁଛେ। ଆର୍ ଦେଖନ୍, ଫେର୍ ମୋର୍ କାମ୍ ସରଲା ପରେ ଏଇଟା ମୁଇଁ ସାଙ୍ଗେ ସାଙ୍ଗେ ଛତୁ ତୁଲି ଗନି। ସକାଲୁ କାମ୍ ବି ସ୍କୁଲ ଯିବାର୍ ଲାଗି କାମ୍ କରିଦେବ, ଇଆଡ଼େ ସାଙ୍ଗେ ସାଙ୍ଗେ ଛତୁ ଜଲ୍ଦି ନି ତୁଲଲେ ବିକ୍ରି ନି ହୁଏନା ବୋଲିକରି, ଫେର୍ ବିକି ନାଇଁ ପାରଥିସି ବୋଲି ଜଲ୍ଦି ତୁଲଲେ ଯାଇକରି। ତାପରେ ଛତୁ ତୁଲି ତୁଲା ଦେନି, ବଟେଇ ଦେନି। ଦେଖନ୍, ଇଆଡ଼େ ରନ୍ଧା ବଟା ବି କରୁଛେଁ ମୁଇଁ। ଏଟା ରାନ୍ଧୁଥିଲି ମୁଇଁ ତରକାରୀ, ସିଆଡ଼େ ଭାତ୍ ଦାଏଲ୍ ବସେଇ ଦେଇଥିଲି, ଆର୍ ଇଆଡ଼େ ତରକାରୀ କରୁଥିଲି ମୁଇଁ, ଝୁନଗା, ଆଲୁ, ବଡ଼ି, ବାଇଗନ୍ କରି। ରନ୍ଧା ବଢ଼ା କରବ, ଛତୁ କାମ୍ କରବ। କେତେ ହରବର ହେଇକରି ସକାଲେ ସକାଲେ ଗଲେ ଯେ ଟିକେ ବି ଫୁରସତ୍ ନାଇଁ ମିଲେ ସକାଲେ। ଆର୍ ଫେର୍ ମୋର୍ ଛତୁ ଚାଷ୍ କଲା ଦିନ ତ ଆର୍ ଫୁରସତ୍ ନାଇଁ ଟିକେ ବି। ତରବର ତରବର ହେଇକରି କଲେ ଯାଇକରି। ଦେଖନ୍। ଆପଣଙ୍କ ଆବାଜ ବି ଆସିପାରେ, ଯେହେତୁ ସେ ଛତୁ ଆଣି ଆସିଛନ୍ ବୋଲିକରି ଇଆଡ଼େ ଛତୁ ଦଉଛେ ଆମର୍ ସେ ବାବୁ ଆସୁ। ଇହାଦେ ପଇସା ଫିରୁଛେ, ଆର୍ ଭଏସ୍ ଓଭର୍ ଡିଷ୍ଟର୍ବ କରୁଛେ ରେ ବୋଲଛେ, ଆମେ ତାକୁ କହୁଛେ। 50 ଟଙ୍କା ଫିରା। ଦେଖନ୍, ମୋର୍ ତରକାରୀ ବି ହେଇଯିବାନ ଏବେ। ତମେ କାମ୍ ସାରିଲ, ରନ୍ଧାବଢ଼ା ଟିକେ କରିଦେଲ ବେଲେ ଉସ୍ତାର୍ ଯେତେ କାମ୍ ବି କରୁଥନ, ପଛେ ନାଇଁ ତ ରାନ୍ଧବାର୍ ଲାଗି କଧର୍ଜିଆ ଲାଗ୍ସି। କାମ୍ ସାରବା ଟିକେ କଥା ହେଇକରି ବସଲା ବେଲେ ତାହିଁରୁ କଧରିଆ ଲାଗ୍ବା ନ। କାମ୍ କର୍ ଭଲିଆ ବି ନି ଲାଗେ। କେତେ କାମ୍ କରବେ ସକାଲୁ ସକାଲୁ, ସତେ ତ ମତେ ତ ଭାରି କାମ୍ ହେଲା ଭଲିଆ ଲାଗ୍ସି। ଭୋକ୍ ଶୋଷି ପଡ଼ିସି କାମ୍ କରବାର୍ ଥି। ଦେଖନ୍, ରନ୍ଧାବଢ଼ା ସାରୁନ୍ କି ମୁଇଁ ଏଇଟା ଚାଲ୍ନି ଫେର୍ ଛତୁ ବେଡ଼କେ ପାଣି ଦେଇ। ଏଟା ଛତୁ ଦେଖନ୍, ମୁଇଁ ଆପଣଙ୍କୁ ଦେଖଉଛେଁ ଛତୁ କେନ୍ତା ହେଇଛେ ଯେ। ଦିନ୍କେ ଖରା ଦିନ୍ ହଉଛେ ତ ଦିନ୍କେ ତିନ୍ ଥର୍ ପାଣି ନାଇଁ ଦେଲେ ଛତୁଟା ସବ୍ ସଢ଼ି ବେଲେ ଶୁଖ୍ଲା ଭଲିଆ ହେଇଯିବା। ବେଶୀ ପାଣି ଦେବ ବେଲେ ସଢ଼ି ଯିବା, ଆର୍ ଯଦି ପାଣି ନାଇଁ ଦେବ ବେଲେ ମଧି ଫାଟ୍ ଫାଟ୍ ଭଲିଆ ଛତୁ ହେଇଯିବା। ଏଟା ପାଣି ନିହାତି ଜରୁରୀ ଏ ଛତୁ ମାନକେ। ଦେଖନ୍, ଏନ୍ତା ଖୁଲୁଥିବେ, ତାକେ ହାବା ଦଉଥିବେ, ଅନେକ୍ ଛତୁରେ ପୁରା ପିଚକେଟେ। ଫେର୍ ଟିକେ ଯାଉଛେଁ, ଫେର୍ ଟିକେ ଆଉଛେଁ, ଫେର୍ ଟିକେ ଯାଉଛେଁ, ଫେର୍ ଟିକେ ଆଉଛେଁ। ଦେଖନ୍, ସିଆଡ଼େ ଟିକେ କନି, ଫେର୍ ମୋର୍ ତରକାରୀ ବସେଇଛେଁ ବୋଲି ଫେର୍ ଦୌଡ଼ି ଆସ୍ନି। ଏଇଟା ମୁଇଁ ହିଟର୍ ନେ ଦାଏଲ୍ ବସେଇ ଦେଇଛେଁ, ଆର୍ ଏବାର୍ ତରକାରୀ କରୁଛେଁ, ଭାତ ହେଇଥିଲା ନା। ଦେଖନ୍, କେତେ ହେଲେ କାମ୍ କରବେ। ଯେତେ ଉସ୍ରାମି ବଏଲେ ବି ଉସ୍ରେ ନାଇଁ ଜଲ୍ଦି କାମ୍ଟା। ଝାଏଁ ଝାଏଁ କଲେ ବି ନାଇଁ ଉସ୍ରେ। ଯେତେ ଝାଏଁ ଝାଏଁ ହରବର୍ ହେବ ନିକେଁ, ସେତେ ଆରୁ ପଡ଼ି ଯାଉଥିସି। ଏଟା ମୁଇଁ ଭଏସ୍ ଓଭର୍ ଦଉଛେଁ ଯେ ଆମର୍ ଆସୁ ଆସିଛେ ଆର୍ ଟିକେ, ଆର୍ ଟିକେ କହ, ଆର୍ ଟିକେ କହ ବୋଲଛେ ମତେ। ଟିକେ ସ୍ଲୋ ଆଏସି ଗୋ ମମି ତମର୍ ଭିଡିଓ ଦେଖଲା ବେଲେ ବୋଲଛେ ଆରୁ। ଦେଖନ୍, ମୋର୍ ତରକାରୀ ଟମାଟୋ ଲଗେଇଦେନି, ଟମାଟୋ ଲଗେଇଦେନି। ପୁରା ସନ୍ତରଲା ଭଲିଆ କରିଦେମି, ତରକାରୀ ନି କରନା ସେଟାକେ, ଯେହେତୁ ଦାଏଲ୍ ଲଗେଇଛେଁ ବୋଲି ସନ୍ତରି ସୁନ୍ତରା ଦେମା। ଆର୍ ଟମାଟୋ ଲଗାଇବା ନୁନ୍ ଟିକେ ଦେଇଦେବେ ବୋଲିକିନି, ଝାଏଁ ଟମାଟୋ ବିଲି ଯାଏସି ସିଝିକରି। ଦେଖନ୍, ଟମାଟୋ ଲଗେଇଦେନି ଆର୍ ନୁନ୍ ଟିକେ ଦେଇଦେନି ଟମାଟୋରେ, ଆରୁ ଥାଲିକେ ମୁଇଁ ଢାବିଦେନି ତାର୍ ଉପରେ। ଆର୍ ଯେନ୍ ଚପର୍ ମେସିନ୍ରେ ମୁଇଁ ଟମାଟୋ ଘୁରେଇଥିନି କିନି, ସେନ ପାଏନ୍ ଟିକେ ଧୁଇ ଧୁଆ ଦେମି ଆରୁ ସେ ପାଏନ୍କେ ଫେର୍ ଥରେ ବି ସେନ ଫେର୍ ମୋର୍ ଦାଏଲ୍କେ ଟିକେ ଦେଖି ଦେଖୁଛେଁ ମୁଇଁ, କେନ୍ତା ହେଲା ବୋଲିକରି। ମୁଇଁ ତ ଦାଏଲ୍ ବେଶୀ ପୁଡ଼ାସି, ବଡ଼ ଭାଗେ ମୁଇଁ ହିଟର୍ରେ ଦାଏଲ୍ ବସେଇଥିସି ଆର୍ ମୋର୍ ସୋର୍ ବି ନି ଥାଏ। ଦାଏଲ୍ ପୁଡ଼ି ଯାଇଥିସି, ସେନ ବାସ୍ନା ହେଲେ ଯାଇକି ସୋର୍ ପାଏସି ମୁଇଁ। ଅଧିକାଂଶ ଦାଏଲ୍ ହିଁ ପୁଡ଼େଇ ଦେସି ମୁଇଁ। ଦେଖନ୍, ସେନ ପାଏନ୍ ଟିକେ କରିଦେନି ଆରୁ ଦାଏଲ୍ ଥି ପକେଇଦେନି। ଯେହେତୁ ମୁଇଁ ଚନା ଦାଏଲ୍ ଲଗେଇଥିନି, ନୂଆ ନୂଆ ଭଲ୍ ଲାଗ୍ସି ଚନା ଦାଏଲ୍ ମାନେ। ଯେନ୍ ଗୁଲ୍ ଚନା ନି ଆଏସି ଆମର୍ ଜମି ମାନକେ, ସେଟା ନୂଆ ନୂଆ ଖାଏବା ବେଲେ ବହୁତ୍ ଟେଷ୍ଟି ବି ଲାଗ୍ସି। ସେନ ମୁନଗା ପଡ଼ଲେ ତାର୍ ବଢ଼ିଆ ଲାଗ୍ସି। ଦେଖନ୍, ତାପରେ ଦାଏଲ୍ ଖଣ୍ଡେ ବଏନି ଆରୁ ମୁଇଁ ଲେସୁନ୍କେ ଛିଲି ଦେଲି ନା। ତାପରେ ମୋର୍ ତରକାରୀ ବି ଦେଖୁଛେଁ ଇଆଡ଼େ। ମୋର୍ ଖାଲି ଗୁଟେ ଗ୍ୟାସ୍ ଜଲୁଛେ, ଆର୍ ଗୁଟେ ଗ୍ୟାସ୍ କାଁ ହେଲା ଯେ ସେ ଚୁହ୍ଲାଟା ନି ଜଲବାର୍ ନ, ଯେତେ ଜଲାଲେ ବି ପୁରା ଫୁକୁଲ୍ ଫୁକୁଲ୍ କରୁଛେ, ଆର୍ ଘାଏକେ ବନ୍ଦ ହେଇଯାଉଛେ ଯେ ଡରି କରି ମୁଇଁ ଖାଲି ଗୁଟେ ଚୁହ୍ଲା ୟୁଜ୍ କରୁଛେଁ, ଗୁଟେ ନି କରବାର୍। ଦେଖ, ତେନେ ବି ଚୁହ୍ଲା ବି ହେନ୍ତା ଫୁକୁଲ୍ ଫୁକୁଲ୍, ମତେ ବଢ଼ିଆ ଡର୍ ଲାଗ୍ସି, ସେଥିର୍ ଲାଗି ଚୁହ୍ଲାକେ କାଏଁ ଥିଲେ ମଇଲା ଅଛେ କାଁ ବୋଇଲେ ମଇଲା ସଫା କରିନି ଯେ ବି, ଫେର୍ ବି ସଫା କଲାକେ ବି ହେନ୍ତା ଭୁକ୍ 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 ଜଲୁଛେ ନା। ଦେଖନ୍, ଜଷ୍ଟ ଟିକେ ଭଲିଆ ପାଣି, ସବୁଆଡ଼େ ଯେହେତୁ ନୁନ୍ ଭେଦବା ଭଲିଆ ପାଣି ଟିକେ ଆର୍ ଦେଇ ଦେଇନି। ଇହାଦେ ମୋର୍ ତରକାରୀ ଟିକେ ପରେ ରେଡ଼ି ହେଇଯିବା। ଇହାଦେ ଗରମ୍ ଫେର୍ ଲାଗ୍ଲା, ରନ୍ଧା ଘରେ ନି ରହେଲେ ଯେନ୍ତା ଲାଗ୍ସି, ଫେର୍ ଆମର୍ ତ ଆଡବେଷ୍ଟର୍ ଯେ ଆର୍ ଗରମି ଲାଗ୍ସି, ରନ୍ଧା ଘରେ ରହ ଭଲିଆ ନି ଲାଗେ ମତେ ବି ବୁଆ। ବିତବିତେଇ ଲାଗିସି ରାନ୍ଧ୍ଲା ବେଲ୍କେ। ଝାଏଁ କରି ରାନ୍ଧି ବୋଲେ ଝାଏଁ କରି ରାନ୍ଧି ଫେର୍ ନି ପାରେ। ହଁ, ଯେନ୍ତା ଗରମ୍ ଲାଗୁଛେ, ପାଏନ୍ ଟିକେ ଟିକେ ପିଉଥିଲି ଯାଇକରି। ଦେଖନ୍, ପାଏନ୍ ପିଇକରି ଫେର୍ ମୁଇଁ ଝରକାରେ ବୋତଲ୍କେ ଫେର୍ ଥୁଇ ଦଉଛେଁ, ଫେର୍ ପାଏନ୍ ଟିକେ ପିଉଛେଁ। ଗରମ୍ ଯେ ଝାଲ୍ ଯେ ନି କହନ। ଇଆଡ଼େ ଫେର୍ ସେ ଛତୁ ଫାର୍ମକେ ଯିବ, ସେନ ଦେଖବ। ଦେଖନ୍, ତାପରେ ଏଇଟା ଗଲା କଣ୍ଟିନ୍ୟୁ କରିଥିଲି ବେଲହୁକର ଭିଡିଓ, ଏଇଟା ଆମ ଗାଁରେ ପ୍ରୋଗ୍ରାମ୍ ସ୍କୁଲରେ। ଦେଖନ୍, ସେନ୍କେ ଏଇଟା ସମସ୍ତେ ଦେଖି ଯାଇଥିବେ, ମୁଇଁ ହେନା ଯିମି ବୋଲି ବାହାରିଥିଲି, ଆର୍ ଭିଡିଓ ଟିକେ କରସି, ଆର୍ ତାପରେ ଯାଇକରି ଯିମି ବଇନି, ଆର୍ ଫେର୍ ଘରେ ବି କେହି ନି ଥାଇ କିନି। ବେଲକେ ଯିଏ ବି ଜଣେ ଆସ୍ଲେ ମୁଇଁ ଯିମି ବଇନି, ଆର୍ ଏଟା ଆମ ରୋଡ୍ ନ ଗେଟ୍ ପାଖେ ଠିଆ ହେଇଥିଲି। ସମସ୍ତେ ଯାଉଥିଲେ, ଟିକେ ଭିଡ଼ିଓ କରିଦଉଥିଲି ମୁଇଁ। ଇହାଦେ ପ୍ରୋଗ୍ରାମ୍ ଆରମ୍ଭ ହେଇଗଲାନ। ଲୋକମାନେ ଯାଉଛନ୍, ଭିଡ଼ିଓ କରୁଛନ୍, ମୋର୍ ଭିଡ଼ିଓ ଦେଖବ। ଦେଖୁନ୍ କେନ୍ତା ଯାଉଛନ୍ ସମସ୍ତେ, ଏଇଟା ଆମର୍ ଗାଁ ରୋଡ୍ ଏ। କେନ୍ତା ମସ୍ତ ଲାଗୁଛେ ଯେ। ଦେଖୁନ୍ କେତେ ଲୋକ୍ ଯାଉଛନ୍ ଦେଖବାର୍ ଲାଗି ପ୍ରୋଗ୍ରାମକେ। ଆମର୍ ଝିଆରୀ ମାନେ ପୁଣି ସେନ ଭାଗ ନେଇଥିଲେ ଡ୍ୟାନ୍ସରେ। କେତେ ଲୋକ୍ ପୁରା ବସିଥିଲେ ସମସ୍ତେ। ଏଟା ଯାଉଛନ୍ ତାଙ୍କର୍ ଝିଅମାନେ ପୁଣି ଡ୍ୟାନ୍ସ କରବେ କିନି। ଆମର୍ ମାହି ଦେଖ ଫେର୍ ସେ ଏନ କେନ୍ତା କରୁଛେ, ମୁଇଁ ବି ଡ୍ୟାନ୍ସ କରମି ବଏଲା, ହେନ୍ତା କରୁଥିଲା। ତୁଛା ଖାଲି। ଫଟୋ ଘିଚୁଛୁ ବୋଲଛେ ମତେ। କାଁ ଲାଗେ ଦେଖି ଯିବାର୍ କେଁ? ଦେଖୁନ୍, ତାପରେ ଏଇଟା ଆମେ ଗଲା ପରେ ଟିକେ ଟିକେ ଏଟା କଲି, ବହୁତ ଲୋକ୍ ଥିଲେ ବେଲେ ପୁରା ମୁଇଁ ପହଲା ପହଲା ଭିଡ଼ିଓ କରୁଛେ, କାଁ ବୋଲି କ୍ୟାମେରା ପାଖେ ଯିମି ଆର୍ କେନ୍ତା ଭିଡ଼ିଓ କରମି ବୋଲି, ଆର୍ ମୁଇଁ ପୁରା ବେଶୀ ଦୂରେ ଥିନି ଆର୍ ଟିକେ ଟିକେ ଠିଆ ଉଠି କରି ଏଟା ଭିଡ଼ିଓ କରୁଥିନି। କାହାକେ କହେମି କିଏ ଭିଡ଼ିଓ କରିଦେବା ବୋଲି, ଆରୁ ବହୁତ ଲୋକ୍ ଥିଲେ। କାଁ ବୋଲି ଯେ ସାମ୍ନା ଖାଲି ଭିଡ଼ିଓ କରବ। ସିଆଡ଼େ ଦେଖୁନ୍, ଝିଅମାନେ ସବୁ ରେଡ଼ି ହେଇଛନ୍ ଓଡ଼ିଶୀ ନୃତ୍ୟ କଲେ ବି। ଜଣେ ଭାଇକେ, ଆମର୍ ଶିଶୁ ମନ୍ଦିରର ଭାଇକେ, ପ୍ରଧାନ ଆଚାର୍ଯ୍ୟ ସେ, ତାଙ୍କୁ ଭିଡ଼ିଓ ଟିକେ କରିଦେବନି ବଇନି, ଆର୍ ଛୁଆମାନକେ ଫେର୍ କହୁଥିନି ମୁଇଁ, ଭିଡ଼ିଓ ଟିକେ କରିକରି ମତେ ପଠାବନି କେଁ ବୋଲିକରି। ଦେଖୁନ୍, ସମସ୍ତେ କେନ୍ତା ଦେଖୁଛନ୍, ମୁଇଁ ବି ଯାଇଥିନି ଏନକେ। ଦେଖୁନ୍, ସବୁ ଛୁଆମାନେ ଏଇଟା ଏମଏଲଏ ଆସବେ ବୋଲି ସମସ୍ତେ ଏଇଟା ଅପେକ୍ଷାରେ ଅଛନ୍, ୱେଲକମ୍ କରବେ ଏମଏଲଏ ଆଜ୍ଞାକେ। ସେଇଠି ଆମ ମଞ୍ଚର ବର୍ତ୍ତମାନ ଭାଇର ଦ୍ୱିତୀୟ ଥର, ତିନି ଥର ପଞ୍ଚାୟତ। କେନ୍ତା ଲାଗଲା ଯେ ମତେ ବତାବେ, କମେଣ୍ଟରେ ଜରୁର ବତାବେ। ଆର୍ ବାବୁ ମତେ ଜୋର୍ ସେ କହ ବୋଲିକରି କହୁଛେ ଫିର୍। ଦେଖୁନ୍ କେନ୍ତା ନାଚୁଛନ୍ ଝିଅମାନେ। ଏଟା ପୁରା ମୁଇଁ ଲୁକି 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 କରୁଥିନି ଭିଡ଼ିଓ, ବହୁତ ଲୋକ୍ ଥିଲେ ବେଲେ କାଏଁ ବୋଲି ଭିଡ଼ିଓ କରମି ବୋଲିକରି। ଦେଖୁନ୍ କେନ୍ତା ପୁରା। ଆମେ ତ ରନ୍ଧା ରନ୍ଧି ପଲେଇ ଆସ୍ନି, ଚିକେନ୍ କଲି ଆର୍ ପଲେଇ ଆସ୍ନି ବେଲେ ମୁଇଁ ରନ୍ଧା ବଢ଼ା ବି କରି କରି ନେଇ ଯାଇଥିଲି କିନି। ମୁଇଁ ଆସୁ ଆସୁ 8 ବାଜି ଯାଇଥିଲା ନ ବେଲକେ, ନାଇଁ ବା ଫେର୍ ଲେଟ୍ ହେବା ବୋଲିକରି ମୁଇଁ ଲାଷ୍ଟ ପର୍ଯ୍ୟନ୍ତ ନି ଥାଇନ। ଖାଇ ଦେଖିନି ଆର୍ ପଲେଇ ଆସ୍ନି। ରନ୍ଧା ବଢ଼ା କରି କରି ଯାଇଥିଲି, କରି ନେଇଥିଲି।